ରାଧେ ରାଧେ everyone, welcome back to my channel. ଆଜିର୍ ଭିଡିଓଟା ହଉଛେ ସୁଦଶା ବ୍ରତ, ଯେନ୍ଟା କି ଆମର୍ ଅଗଷ୍ଟ 15 ଦିନ। ତ ମୋର୍ ମା ସକାଲେ ଉଠିକରି ପୂଜା ଖଞ୍ଜା କରିଦେଲା, ପୂଜା ପୂଜି କରିଦେଲା, ଆଉ ଏଠାନେ ଭଗବାନଙ୍କୁ ଦୀପ ଧୂପ ସବୁ ଚଢ଼େଇ ଦେଲା। ତ ଆଜି ଯେନ୍ଟା ଅଗଷ୍ଟ 15, ମୋର୍ ମା ଆଜି ଅଗଷ୍ଟ 15 ବି ଗୁଟେ ଛୋଟ୍ ଛୋଟ୍ ଛୁଆମାନଙ୍କର୍ ସାଙ୍ଗେ ଅଙ୍ଗନବାଡ଼ିରେ ସେଲିବ୍ରେଟ କରବା, ସେଟା ବି ଦେଖୁନ୍। ଆଉ ଏଠାନେ ସୁଦଶା ବ୍ରତର ବି ପୂଜା କରବା, ଆଉ କେନ୍ତା କେନ୍ତା କରି ଖଞ୍ଜା କରିଛି ଯେ ସେଟା ବି ଆପଣମାନେ ଦେଖୁନ୍। ଆଉ ମୋର୍ ମାର ଏତେ ସୁନ୍ଦର ଭିଡିଓ ଲାଗି ପ୍ଲିଜ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବାଟା ବିଲକୁଲ ବି ନି ଭୁଲବେ। ଆଉ ମା ଲକ୍ଷ୍ମୀ ଆପଣଙ୍କର ଘରକେ ସବୁବେଲେ ହସି ଖୁସିରେ ଭରିକି ରଖିଥଉନ୍। ତ ପୂଜା କରି କରି ଏଠାନେ ମୋର୍ ମା ଭୋଗର ଲାଗି ରେଡି କରୁଛେ। ଗୁଟେ ଆଡେ ଦାଇଲ ବସେଇ ଦେଇଛେ ଆଉ ଗୁଟେ ଆଡେ ଜତନି ଆଉ ଷ୍ଟଫିଂ ବନେଇ ଦେଇଛେ ନଡ଼ିଆର, ବଢିଆ ଲାଗ୍ସି ହେଟା। ଆଉ ଇଆଡେ ମଡା ରେଡି କରିଦେଲା ଆଉ ମଡାକେ ଭଲସେ ଲାଲ କରି କରି ଛାନିଦେଲା। କାହା କାହାକେ ମଡା ପିଠା ଭଲ୍ ଲାଗ୍ସି ଯେ କମେଣ୍ଟରେ ମତେ ଜଣାବେ। ଯେତେବେଲେ ମୁଇଁ ଛୁଆ ଥିଲି, ସେତେବେଲେ ମତେ ସକାଲୁ ମୋର୍ ମା ଯେତେବେଲେ ପୂଜା କରବାର୍ ଲାଗି ଉଠୁଥିଲା, ସେତେବେଲେ ମୁଇଁ ବି ଉଠମି କହିକି ମୋର୍ ମା ସାଙ୍ଗେ କାନ୍ଦି କୁନ୍ଦା କରି ଗାଧି ଯାଏଁ। ଗାଧି କରି ଆସିକରି ତାପରେ ପୂଜା କର୍ ଲାଗେ, ଯେନ୍ଟା କି ମେନ୍ ଜିନିଷଟା କରେ ଲକ୍ଷ୍ମୀ ସ୍ନାନ, ସେଟା ମୁଇଁ କରସି, ସେଟା ମତେ ବହୁତ ଭଲ୍ ଲାଗ୍ସି। ତାପରେ ଏଇଟା ଆମର୍ ନାଡୁ ପଲେଇ ଆସିଥିଲା ନ, ନାଡୁ ଆସିଲା ଆରୁ ଏଠାନେ ଅଙ୍ଗନବାଡ଼ି ଆସିଛେ। ଆକ୍ଚୁଆଲି ଏଠାନେ ଆମର୍ ପଡ଼ାରେ ଅଙ୍ଗନବାଡ଼ି ଅଛି, ତ ସେଠାନକେ ଆସିଛେ ଇଣ୍ଡିପେଣ୍ଡେନ୍ସ ଡେ ସେଲିବ୍ରେଟ କରବାର୍ ଲାଗି। ଆଉ ତାର୍ ନାଡୁ ମୁଡ୍ ଟିକେ ଦେଖୁନ୍ ତ, କେନ୍ତା ଚକଚକେଇ ଯାଉଛେ, ପୁରା ସାଇନିଂ ମାରୁଛେ, କ୍ୟୁଟ୍ ଦିଶୁଛେ, ବଡ଼ା କ୍ୟୁଟ୍ ଦିଶୁଛେ ଆମର୍ କ୍ରିଶୁ। ତାପରେ ମୋର୍ ମା ମଡା ସାଙ୍ଗେ ସାଙ୍ଗେ ପିଠା ବି କରିଦେଇଥିଲା, ଯେନ୍ଟା କି ମତେ ବହୁତ ପସନ୍ଦ। ମତେ ମଡା ନୁ ବେଶୀ ପିଠା ଭଲ୍ ଲାଗ୍ସି। ଆଉ ଇଆଡେ ଖିରି ବି ରେଡି କରିଦେଇଛେ, ଆଉ ନାଡୁ ଆସିକରି ଆମର୍ ଦୁଆରେ ଖେଲୁଥିଲା। ତାପରେ ମୋର୍ ମା ନାଡୁକେ ନେଇକରି ଅଙ୍ଗନବାଡ଼ିରେ ଟିକେ ଛାଡିଦେବା, ଯେନ୍ଠାନେ କି ଇଣ୍ଡିପେଣ୍ଡେନ୍ସ ଡେ ସେଲିବ୍ରେଟ କରାହେବା। ବଟ୍ ଆପଣମାନଙ୍କୁ ରିଏଲି ଲାଗୁଛେ ଆମେ ଇଣ୍ଡିପେଣ୍ଡେଣ୍ଟ ହେଲାନ ବୋଲିକରି? ଆଚ୍ଛା, ସେଟା ପଛେ କଥା ହେମା। ତାପରେ ମୋର୍ ମା ନାଡୁକେ ଛାଡିକରି ପଲେଇ ଆସଲା, ଆଉ ଘରେ ଭାତ, ଡାଲି, ତରକାରୀ, ଖଟା, ତରକାରୀ ତ ନାଇଁ, ଖଟା, ଖିରି, ପିଠା, ମଡା ସବୁ ରେଡି କରିଦେଲା, ଆଉ ନେଇକରି ଭଗବାନଙ୍କର ଠାନେ ମା ସେଟାକେ ଭୋଗ ଲଗେଇଦେବା। ପୂଜା ସାରିକରି ପହଞ୍ଚିଗଲା ଅଙ୍ଗନବାଡ଼ି ଠାନେ, ଯେନ୍ଠାନେ ଆମର୍ କୁନୁ ମୁନୁ ଚିଉ ମାନେ ଇଣ୍ଡିପେଣ୍ଡେନ୍ସ ଡେ ସେଲିବ୍ରେଟ କରବେ, ବଟ୍ ବନ୍ଦେ ମାତରମ୍, ବନ୍ଦେ ମାତରମ୍, ଭାରତ ମାତା କି ଜୟ। ଜୟ। ବନ୍ଦେ ମାତରମ୍। ବନ୍ଦେ ମାତରମ୍। ବନ୍ଦେ। It's 78 Independence Day, but we are still fighting for women's safety. ଦୁନିଆ କେତେ ଆଗକେ ବଢ଼ି ଗଲାନ, ଯେନ୍ଟା କି ଚନ୍ଦ୍ର, ଯେନ୍ଟା କି ମଙ୍ଗଳ ଗ୍ରହ, କେନ୍ କେନ୍ ଠାନକେ ପହଞ୍ଚି ଯାଉଛେ, ସାଇନ୍ସ ଏତେ ଆଗକେ ଗଲାନ, ଏତେ ସାରା, ବାକି ଲୋକର ସୋଚ୍ ଏତେ ଛୋଟ୍ ଅଛେ ତାଲି, ଯେନ୍ଟା କି କୋଲକାତାରେ ଯେନ୍ ଡକ୍ଟରର ସାଙ୍ଗେ ଯେନ୍ ଜିନିଷ୍ ହେଲା, ଯେନ୍ ରେପ୍ କେସ୍ ହେଇଛେ, ସେଟା ଦେଖୁନ୍ କେତେ ଭୟାନକ ଏ, ଯେନ୍ଟା କି ନିଜର ୱାର୍କ ପ୍ଲେସରେ ତାଙ୍କର ସାଙ୍ଗେ ସେ ଜିନିଷଟା ହେଲା, ଯେନ୍ଟା କି not ଜଷ୍ଟିଫାଏଡ। ଆଉ ସେ ଜିନିଷର ଏବ୍ ତକ୍ କେସ୍ ଚାଲିଛେ, ଆଉ ଭଗବାନ କରୁନ୍ ସେ ମୁଜରିମ ମାନେ ଜଲଦି ଧରା ପଡୁନ୍। ତ ଭଗବାନ, Hope show, Hope show, Hope show ମୁଜରିମ ଧରା ପଡୁ, ଏନ୍ତା ସେମାନଙ୍କୁ ପନିଶମେଣ୍ଟ ମିଲୁ କି ନେକ୍ସଟ ଟାଇମରୁ ଯିଏ ବି କିଛି ଭୁଲ କରବାର ଆଗରୁ 100 ଥର ଭାବବା। ତ ଏଠାନେ ମୋର୍ ମା ଚୁନୁ ମୁନୁ ମାନଙ୍କୁ ତାଙ୍କ ୟୁନିଫର୍ମ ଦେଇଦେଲା। ଆଉ ଆମର୍ ଟିଙ୍କୁଡୁକେ ଦେଖୁନ୍ ତ, ଧଲା ୟୁନିଫର୍ମ ଆଉ ସେନ ଏକା ବସିଦେଲା। ଆଉ ବଡ଼ା କ୍ୟୁଟ୍ କ୍ୟୁଟ୍ ଦିଶୁଥିଲେ ନା, ଆଉ ମା ବହୁତ ଖୁସ୍ ହେଲା ସେଲିବ୍ରେଟ କରି କରି ଛୁଆମାନଙ୍କର ସାଙ୍ଗେ। ଛୁଆମାନଙ୍କର ସାଙ୍ଗେ ହି ଅସଲି ମଜା ଥିସି, ବଡ଼ା ମଜା ଲାଗ୍ସି ତାଙ୍କର୍ ସାଙ୍ଗେ। ଆଉ ତାଙ୍କୁ ତ ଟିକେ ବିଦବିଦା କରବାର୍ କେ ମତେ ବଡ଼ା ମଜା ଲାଗ୍ସି। ଆମର୍ ଟିଉ ପଲେଇ ଗଲା ନା ଯେ ମୁଇଁ କାହାକେ ବିଦବିଦା କରି ନି ପାରବା। ମା ଘରକେ ଫିରି ଆସିକରି ଭଗବାନଙ୍କର ଯେନ୍ ଲକ୍ଷ୍ମୀ ପୁରାଣ ଥିସି ସେଟା ପଢ଼ି ଦଉଛେ। ପଟେଲ ଲକ୍ଷ୍ମୀପତି। ସେ ବ୍ରାହ୍ମଣୀ ଲକ୍ଷ୍ମୀବ୍ରତ ସର୍ବଦା କରନ୍ତେ। ଲକ୍ଷ୍ମୀଙ୍କର ଦୟା ତେଣୁ ହେଲା ତା ଉପରେ। ଅଚଳ ସମ୍ପତ୍ତି ଭୋଗ କଲେ। ଦଶ ନାମ ଧରି ପତେ ଗଣ୍ଠି ଦେଲେ। ପ୍ରଥମ ଗଣ୍ଠିର ନାମ ଲକ୍ଷ୍ମୀ ନାରାୟଣୀ, ଦ୍ୱିତୀୟ ଗଣ୍ଠିର ନାମ ହେଲା କମଲିନୀ, ତୃତୀୟ ଗଣ୍ଠିର ନାମ ଶ୍ରୀ ହରିହର ପ୍ରିୟା, ଚତୁର୍ଥ ଗଣ୍ଠିର ନାମ ଅଟେ ପଦ୍ମାଳୟା, ପଞ୍ଚମ ଗଣ୍ଠିର ନାମ ଅଟଇ କମଳା, ଷଷ୍ଠ ଗଣ୍ଠିର ନାମଟି ହୋଇଲା ଚଞ୍ଚଳା, ସପ୍ତମ ଗଣ୍ଠିର ନାମ ଅଟେ ବିଘ୍ନସେନୀ, ଅଷ୍ଟମ ଗଣ୍ଠିର ନାମ ସିନ୍ଦୁର ଦୁଲଣୀ, ନବମ ଗଣ୍ଠିର ନାମ ଦୁର୍ଗତି ନାଶିନୀ, ଦଶମ ଗଣ୍ଠିର। ବନଉଛୁ। ଆସନ୍ତୁ, ଘାଣ୍ଟି ଦେଲା। ମସ୍ତ ହେଇଛେ। କାହିଁ ଆନମା ସେ? ଦୁଇ ଆଡ଼ୁ କର। ଦୁଇଟା ଚାମଚରେ କରୁଛନ୍ତି। ଦୁଇ ଆଡ଼ୁ। କେତେ ଦରକାର? ଆର 10 କେନି ଦମା। ପୂଜା ପୂଜି ସରଲା, ଇଭିନିଂରେ ମୋର୍ ବେଙ୍ଗ ଆସଲେ, ତ ମୋର୍ ଲାଗି ଇଟା ଚାଉମିନ ବନେଇ ଦଉଛନ୍, ଆଉ ବହୁତ ଟେଷ୍ଟି ଚାଉମିନ ବନେଇଥିଲେ। ଦେଖୁନ୍, ମୁଇଁ ପୁରା ଥାଲି ବାଟେ ଖାଇ ଦେଇଛିଁ, ଏଇବା ମୁଇଁ ଏକଲା ନି ଖାଇବାର୍, ଇଟା ତିନି ଜଣ ମିଶିକରି ଖାଇମୁ। ଦେଖୁନ୍, ତିନି ଜଣ ମିଶିକରି ଖାଉଛୁଁ। ଆଉ ମୋର୍ ଚିଆମିଆ ମାନେ ବି ସିଆଡ଼େ ତଲେ ବସିକରି ଖାଉଥିଲେ। ଆଉ ବହୁତ ଟେଷ୍ଟି ବନେଇଥିଲେ, ବେଙ୍ଗ ଆସଲେ ଯେ ବହୁତ ଭଲ୍ ଲାଗଲା। ଆଉ ଆମର୍ ଭିଡିଓଟା ଯଦି ଭଲ୍ ଲାଗଲା ତ ପ୍ଲିଜ ସମସ୍ତେ ଲାଇକ୍, ସେୟାର, ସବସ୍କ୍ରାଇବ କରବାରଟା ବିଲକୁଲ ବି ନି ଭୁଲବେ। ଆଉ କମେଣ୍ଟରେ ଲେଖିଦେବେ କେନ୍ତା ଲାଗଲା ଭିଡିଓ। ଆଉ ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ଚାଉମିନ ଖାଇକରି ତାପରେ ଆମେ ଟିକେ ବସିକରି କଥାବାର୍ତ୍ତା ହେଇଦେନୁ। ରାତି ହେଇଗଲା, ଡିନର କରିଦେମୁ। ଆଉ ବୁଚକି ମତେ ଇଠାନେ ଖୁଏଇ ଦଉଛନ୍। ଆଉ ଖାଇ ଖୁଆ କରି ଆମେ ସମସ୍ତେ ତାପରେ ମୁଭି ଦେଖମୁ ଆଉ ତାପରେ ଶୁଇ ପଡ଼ମୁ। ତ ସମସ୍ତଙ୍କୁ ରାଧେ ରାଧେ, ଜୟ ହିନ୍ଦ, ଜୟ ଭାରତ। ଆଉ ଲୋକ୍ ଟିକେ ଜଲଦି ସୁଧରି ଗଲେ ବହୁତ ଭଲ୍ ଏ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, thank you.